ହାଇ, ମୋର୍ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଇଟା ମୋର୍ ସେଭେନ୍ଥ ବ୍ଲଗ୍ ଏ ଫ୍ୟାମିଲିର, ଆଉ ଇଟା ଲାଷ୍ଟ ବ୍ଲଗ୍ ଏ। ମୁଇଁ ସକାଲ ବେଲର ଭିଡ଼ିଓଟା ମୁଇଁ ପ୍ରିଭିୟସ୍ ଯେନ୍ ବ୍ଲଗ୍‌ରେ ଦେଇ ଦେଇଥିଲି, ଦେଖିଥିବେ ଆପଣମାନେ। ଆମେ କେନ ନାସ୍ତା କରି ଗଲୁ, ଆଉ କାଣା କାଣା ସବୁ ଦେଖେଇଛେଁ, ମୁଇଁ ଇନ ମେନସନ୍ କରିଦେମି, ଭିଡ଼ିଓକେ ଯାଇକରି ଦେଖିଦେବେ ଯେନ୍‌ମାନେ ନାଇଁ ଦେଖି। ଇନ ମୁଇଁ ଇଟା ଲଞ୍ଚରେ ଭାତ, କରଲାର ଚିପ୍ସ, ଆଲୁର ଚିପ୍ସ ଆଉ ତିନ୍ ଚାର୍ ପ୍ରକାରର ଆଚାର କରିଥିଲି, ଆଉ କିଛି ଜଣ ଆମ୍ ବି ଖାଇଥିଲେ। ତାରପରେ ଟିକେ ଶୁଇକରି ଉଠଲା ପରେ ଇଟା ଆମେ ପଲେଇ ଯାଇଥିଲୁ। ଇନ ଆମର୍ ପାଖେ ଅଛେ ସନ୍ମୁଖା ମନ୍ଦିର ଗୁଟେ। ଦେଖ, ଇଟା ପାଞ୍ଚଟା ମୁହୁଁ ବାଲା ମନ୍ଦିର, ଇଟା କାର୍ତ୍ତିକେୟ ଆନ୍। ଏଇ ଜାଗାକେ ବଡ଼ ବାପାକେ ଦେଖେଇଦେସି ବୋଲି ଭାବଲି। ଇଟା ଗୁଟେ ନା ଇନର୍ ବହୁତ ବଢ଼ିଆ ମନ୍ଦିରଟେ ଏ। ଇଟା ବହୁତ ଦୂରୁ ଦୂରୁ ଲୋକ୍ ଦେଖବାର୍ ଲାଗି ଆଏସନ୍। ଇଟା ମୋର୍ ଘର୍ ପଛାଡ଼େ ଥିଲା, ତ ହେଥିଲାଗି ମୁଇଁ ଇନକେ ନେଇଥିଲି ତାକୁ ଦେଖାବାର୍ ଲାଗି। ଆଉ ବଡ଼ ବାପାକେ ନା ଏନ୍ତା ମନ୍ଦିର୍ ମାନେ ବୁଲବାର୍ ଲାଗି ଭଲ୍ ଲାଗ୍ସି। ଦେଖ, ଇଟା କେନ୍ତା ଉଇ ହୁଙ୍କା ବାଗି ହେଇଛେ, ଇ ଉଇ ହୁଙ୍କା ଭିତରେ ଶିବ ମନ୍ଦିର୍ ଅଛେ। ତ ତଲେ ଅଛନ୍ ଗଣେଶ ଭଗବାନ, ମଝିରେ ଅଛନ୍ ଶିବ ଭଗବାନ, ଆଉ ଉପର୍ ଆଡ଼େ ମା ଦୁର୍ଗା ଅଛନ୍। ତ ହେଆଡ଼େ ଦେଖିକିରି ଦର୍ଶନ କରି ଆଇଲା ପରେ ଇଟା ତାକର୍ ଅପୋଜିଟ୍‌ରେ ଆଉ ଗୁଟେ ମନ୍ଦିର୍ ଅଛେ। ଇନକେ ଟିକେ ପଲେଇ ଆସ୍ଲୁ। ଇଟା ବି ଗୁଟେ ଦେବୀ ମନ୍ଦିର୍ ଆଏ। ଇଟା ନୂଆ ନୂଆ ହେଇଛେ, ଜଷ୍ଟ ଇଟା ବୋଧେ ବର୍ଷେ କମ୍ପ୍ଲିଟ୍ ନୁହେଁ ହୁଏ। ଆଉ ଇଟା ଗୁଟେ ନା ବହୁତ ସୁନ୍ଦର ମନ୍ଦିରଟେ ଅଛେ, ତ ମୁଇଁ ଭାବଲି ଇନକେ ବି ଟିକେ ନେଇଯାଏସି ବୋଲି। ଆଉ ଆଜି ରାତି ଇଟା ତାକର୍ ଲାଷ୍ଟ ରାତି ଆଏ ଇନ। ତାପରେ ଏମାନେ ଭୋର୍‌ନୁ ପଲାବେ 4 ବଜେନୁ। ତ ହେଥିର୍ଲାଗି ଇଟା ଆମେ ଇନ ଟିକେ ବସିକିରି କିଛିଟା ଭିଡ଼ିଓ କରିଦେଲୁ, ଦର୍ଶନ କରିକିରି ଆଏଲୁ। ଆଉ ତାପରେ ଇଟା ଟିକେ ବସିଥିଲୁ, ତାପରେ ପଲେଇ ଆସ୍ଲୁ ଆମେ ଘରକେ। ଘରକେ ବାହାରି ଗଲୁ। ତାରପରେ ନା ଆଜି କାଣା ତାକର୍ ପ୍ୟାକିଂ ଫ୍ୟାକିଂ ସବୁ ନା ଆଗର୍ ଦିନୁ ସେମାନେ ସାରି ଦେଇଛନ୍। ଇନ ବାଟେ ଇଟା ଟିକେ ବାଗି ଗୁଟେ ଜାଗାରେ ଚାହା ପିଆଲୁ ଇମାନଙ୍କୁ। ଇନ ଚାହାଟା ବହୁତ ଭଲ୍ ଲାଗ୍ସି, ତ ମୁଇଁ ହେଥିଲାଗି ଭାବଲି ଟ୍ରାଏ କରେଇଦେସି ଇମାନଙ୍କୁ ବି। ଆଉ ମୁଇଁ ଏଟା ମୋର୍ ଲାଗି ଚକୋଲେଟ୍ ଚାହା ମଗେଇଥିଲି। ଚକୋଲେଟ୍ ଚାହାଟା ନା ବଡ଼ା ଟେଷ୍ଟି ଲାଗ୍ସି, ବଢ଼ିଆ ବନାସନ୍ ସେମାନେ। ତ ତାରପରେ ଇଟା ଦେଖ, ହେଦିନ ରାତି ଆଉ କିଛି ସୁଟ୍ ନାଇଁ କରି, ତୁରନ୍ତ ଆସିକିରି ଖାଇଦେଲୁ। ତାରପରେ ଇଟା ସକାଲର୍ 2:30 ବଜେକେ ମୁଇଁ ଉଠି ଯାଇଥିଲି ନ। ଯେହେତୁ ସେମାନେ ହାଇୱେରେ ଯିବେ, ତ ହେଥିଲାଗି ମୁଇଁ ଟିକେ ଖାନା ବନେଇକିରି ଦେଇ ଦଉଥିଲି। କେନ ମିଲସି ନାଇଁ ମିଲସି, ସୁବିଧା ଅସୁବିଧା, ତ ହେଥିଲାଗି ଇଟା ଆଗର୍ ଦିନୁ ମୁଇଁ କାଟିକି ରଖିଦେଇଥିଲି ପନିପରିବା ମାନେ ରାତିନୁ, କାଏଁକିରି ଏତେ ସକାଲୁ ଉଠଲା ପରେ ଖାଲି ତମର୍ ମାନେ ରାନ୍ଧବାରଟା ରହେବାର୍ କଥା। ବେଲେ ଯାଇକିରି ସେମାନେ ଏନୁ 4:30, 4:30 ଆଡ଼େ ବାହାରି ଯିବେ। ଆଉ ତାରପରେ ଇଟା ଆଲୁ ପରଠା ଟିକେ ବନେଇ ଦଉଥିଲି। ଆଲୁ ପରଠାଟା ଇମାନଙ୍କର ସକାଲର୍ ବ୍ରେକଫାଷ୍ଟ ହେବା, ଯେହେତୁ ଏଛେନ୍ ସକାଲୁ ଖାଲି ଚାହା ଚୁଇ ଟିକେ ବନେଇ ଦେଇଛେଁ, ଚାହା ସାଙ୍ଗେ ଟୋଷ୍ଟ ଦେଇକିରି ଖାଇଦେବେ। ଇଟା ଗୁଟେ ଗୁଟେ ପରଠାରେ ଅଧା ଅଧା ଆଲୁର ଷ୍ଟଫିଂ ଅଛେ, ପୁରା ଭଲସେ ଠେସିକିରି ବନେଇ ଦେଇଥିଲି। ଆଲୁ ପରଠା ନା ସକାଲର୍ ନାସ୍ତା ଲାଗି ପରଫେକ୍ଟ ଏ, ପେଟ୍ ବି ଭରା ଭରା ଲାଗ୍ବା ଆଉ ତାକୁ ଭଲ୍ ଲାଗ୍ବା। ଆଉ ଭାତ୍ ଟିକେ ବାଗି ଇଟା ସବୁ ଦେଇକିରି ଟିକେ ଫ୍ରାଏ କରିଦେଇଛେଁ, ଅଲମୋଷ୍ଟ ପୁଲାଉ ଟାଇପ୍‌ର ବନେଇ ଦେଇଛେଁ। ତାରପରେ ଇନ ସବୁଟାକେ ମୋର୍ ହଜବେଣ୍ଡ ପ୍ୟାକ୍ କରିଦେଲେ। ଦେଖ, ଇନ ପ୍ୟାକିଂ କରିକିରି ଇଟା ରେଡ଼ି ହେଇଗଲା। ବାକି ସମସ୍ତେ ହେତ୍କି ବେଲ୍ ତକ୍ ଗାଧୁଥିଲେ, ଗାଧି ଗୁଧା ସାରିକିରି ସେମାନେ ରେଡ଼ି ହେଇଗଲେନ। ଇଟା ମୁଇଁ ଚାହା ବନେଇଥିଲି, ତ ହେଥିଲାଗି ଭାବଲି ବାହାର କରିଦେସି। ଚାହାକେ ବାହାର କରିଦେଲି। ଇଟା ଏଛେନ୍ ଟାଇମ୍ ହେଇଛେ 4:30। ଇମାନେ ଚା ଚୁଇ ପିଇକିରି ଇଟା ସମସ୍ତେ ସାମାନ ମାନଙ୍କୁ ପହେଲା ପ୍ୟାକ୍ କରିଦେଲେ ତଲେ ନେଇକିରି, ଆଉ କିଛିଟା ବୋତଲ ପାନି ବି ଦେଇ ଦେଇଥିଲି। ଦେଖ, ଏଛେନ୍ ପରଫେକ୍ଟ 4:30 ହେଇଛେ। ଇଟା ତାର୍ ମାମା ବାବୁକେ ଦେଲେ ତାର୍ ପକେଟ୍ ମନି, ସେ ହେଥିର୍ଲାଗି ବୋଲି ସକାଲୁ ଉଠି ଯାଇଥିଲା ପକେଟ୍ ମନି ନେମି ବୋଲି। ମତେ ଇଟା ନା ଇ ଟାଇମ୍‌ଟା ବହୁତ ଦୁଃଖ ଲାଗ୍ସି, କାଏଁକିରି ନା ବହୁତ ବହୁତ ଦିନ ଥି ଆମେ ଥରେ ଦେଖା ହେସୁଁ। ମୁଇଁ 2 ବରସ୍ ହେଲାନ ଘରକେ ବି ନୁହେଁ ଯାଏ, ଡ୍ୟୁ ଟୁ ସମ୍ ପ୍ରୋବ୍ଲେମ୍ ମୁଇଁ ନୁହେଁ ଯାଏ। ତ ଏମାନେ ସବେ ଯାଉଥିଲେ ବେଲେ ମତେ ବହୁତ ଦୁଃଖ ଲାଗୁଥିଲା, କାଏଁକିରି ଇନ ତ କେହି ବି ନାଇଁନ, ଏକଲା ଏକଲା ରହେବାରଟା ବହୁତ ଡିଫିକଲ୍ଟ ଏ। ଆଉ ତମକୁ ଶୋକ୍ କରନେ ବାଲା ଲୋକ୍ ନା ଦୁନିଆରେ ବହୁତ କମ୍ ଥିସନ୍, ଆଉ ସେ ଭିତରୁ ଗୁଟେ ମୋର୍ ବାପା ମା ଆନ୍। ଆଉ ମୋର୍ ହଜବେଣ୍ଡକେ ବି ସେମାନେ ବହୁତ ଭଲ୍ ପାଏସନ୍। ଏଟା ବାଟେ ରାସ୍ତାରେ ସେମାନେ ଖାଇଦେଲେ, ହେଟା ଫାର୍ଷ୍ଟ ଡେରେ ଥିଲା। ଏଟା ସେକେଣ୍ଡ ଡେରେ ଏମାନେ ଗୁଟେ ମୋର୍ ଭାଇର ସାଙ୍ଗଟେ ଅଛେ ଆଲୋକ କହିକିରି, ତାର୍ ଘରକେ ଏଇଟା ଯାଇଥିଲେ ସେମାନେ। ତ ସେ ଏଇଟା କେତେ ସୁନ୍ଦର ରେଡ଼ି କରିକି ଦେଇଥିଲା, ଭାତ, ଦାଏଲ୍ ଆଉ ସେ ପଦମ୍ ଫୁଲର ଡେମ୍ଫ ଥିସି ଯେନ୍, ହେଥିର୍ ବି ଭଜା କରିକି ଦେଇଥିଲା। ଏଟା ଗୁଟେ ମତେ ବହୁତ ୟୁନିକ୍ ଲାଗଲା। ତ ମୁଇଁ ଭାବଲି ତାର୍ କ୍ଲିପ୍‌ଟେ ବି ଟିକେ ବାଗି ଆଡ଼୍ କରିଦେସି। ତାକର୍ ଘରକେ ଇମାନେ ଯାଇଥିଲେ, ତାର୍ ଭାଉଜ, ଏଇଟା ଗୁଟେ ନୂଆ ଭାଉଜ ଆସିଛନ୍, ତ ତାକୁ ଇମାନେ ବିହାଘର ନାଇଁ ଯାଇଥିଲେ ବେଲେ ଏଟା ଭେଟ୍ ହେବାର୍ ଲାଗି ବାଟେ ଢୁକି ଯାଇଥିଲେ। ଯେହେତୁ ଆମର୍ ଇନୁ ବେଙ୍ଗଲୋରନୁ ଗଲା ବେଲେ ନା ବାଟେ ପଡ଼୍ସି ଏଟା ବରହମପୁରଟା, ତ ସେକେଣ୍ଡ ଡେକେ ଯାଇଥିଲେ। ଇନ ମୁଇଁ କିଛିଟା ଫଟୋ ବି ଦେଇଦେମି। ମୋର୍ ଆଜର ବ୍ଲଗ୍ ଯଦି ତମକୁ ମାନଙ୍କୁ ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍‌ଟେ କରିଦେବ, ସବସ୍କ୍ରାଇବ୍ କରିଦେବ ମୋର୍ ଚ୍ୟାନେଲ୍‌କେ। ଆଜର ମୋର୍ ଭିଡ଼ିଓ ଦେଖିଥିବା ଲାଗି thank you.